କଲେ ବି ସେ ମାମୁ ପାଖେ କାଁ ହେଲା ଯାଉଛ ବୋଲୁଛେ। ମା ଗୋ, ଇ ଗାଁ ଲୁକେ କାଁ ବୋଲବେ ଜାନିଛ? କାଁ ବୋଲବେ? ମା ଗୋ, ଆଇଥିଲା ଗୋଟେ ଟୁକେଲଟେ ଯେ, ସେ ଓମକାର କନିଆ। ଚଲଚଲିଟା, ମୁଲମୁଲିଟା, ଦେନେ ବାଲା, ତୁନେ ବାଲା ବୋଲେ ନାଇଁ କାଁ ବୋଲା। ହଲୋ ଏ, ତମକୁ ତ ଆମେ ବିହା ନାଇଁ କରବାର୍ ତାଲେ, ତମେ କେନ୍ତା କରି କାହାର ୱାଇଫ ହେଇଗଲ? ମାନେ ସେ ତାକର କନିଆ। କାହାର ଗୋ ମାମୁ? ସେ ତାକର, ଇ ତାକର କନିଆ। ସେ ଅପନେ ନାଇଁ କାଁ? ହେନ୍ତା ବୋଲୁଛନ୍ କାଁ ଯେ? ଏ ବନି, ତମେ ତ ଦୁନିଆର ହାଲଚାଲ ନାଇଁ ଜାନବାର୍। ଏନ୍ତା ମଲମଲି ନାଇଁ ହେବର୍। ଯେତ୍କି ମୋର୍ ଭାଇ, ମୋର୍ ବବା, ମୋର୍ କକା, ମୋର୍ ମା, ମାଉସୀ ମାନେ ବସିଛନ୍। କାଁ ବୋଲବେ, ମଲମଲିଟା ନାଇଁ ବୋଲନ୍? କାଁ ବୋଲବେ? ହ୍ୟାଲୋ, ତମେ ତ କିଛି ନାଇଁ ଜାନବାର୍, ଶୁନି ନାଇଁ ପାବାର୍। ମା ଗୋ, ମୁଇଁ ସବୁ ଜାନିଛେଁ। କାଣା ଜାନିଛ? ଆଗ ମାମୁ, ମୁଇଁ ସବୁ ଜାନିଛେଁ, ନାଇଁ କାଁ ଗୋ ପିଲା? ପୁତା, କାଣା କାଣା ଜାନିଛୁ? ମୁଇଁ ଅ ରୁ କ୍ଷ ତକ୍ ଜାନିଛେଁ। ଆର୍ ଏ ରୁ ଜେଡ୍ ତକ୍ ଜାନିଛେଁ। ଆର୍ ସେଟା? ସେଟା ଗଲା ଜାନିଛେଁ। କେନ୍ଟା କହ ତ? ହରେ, ତମେ କଲେଜ ନାଇଁ ଯିବାର ଆର୍ ଏତ୍କି ପାଠ ପଢଲନ। ମା ଗୋ, କେନ୍ତା କଥା କହୁଛନ୍? ଆଜ୍ ତ ସେ ସ୍କ୍ରିନଶଟ ମୋବାଇଲ ବାହାରି ପଡୁଛେ, କାଣା କାଣା ବୋଲେ କାଣା କାଣା ମାରିଦେଲେ, କାଣା କାଣା ବାହାରି ପଡୁଛେ। ମା, କାଣା କାଣା ବୋଲେ କାଣା କାଣା ଜାନିଛନ୍? ଜଲ୍ଦି ସେଟା ଦେଖସି। କାଣା ଗୋ ମାମୁ? ସେ WW ଯେନ୍ ମୋବାଇଲ ଭିତରେ ଯେନ୍। ସତେ? ନାଲା ବହୁ, ହେ ରକ୍ଷା ମାମୁ ଘରେ ଜାନିଛ, ହେଟା ଦେଖବା ଲାଗି ବୋଲି 4 ଦିନ ନାଇଁ ଆଇଲା ଯେ ମୁଇଁ କେତେ ନୁରି ନୁରି ଖୋଜି ଖୋଜି କାନ୍ଦିଛେ। ଜର ହେଇଯାଇଥିଲା ଏ ବାରି। ସତେ, ଡବଲ ଡୋଜ ନେଇଥିଲେ। ଏ ବନି, ମୋର୍ କଥା ମାନବ ବୋଲେ ତମକୁ କଥାଟେ କହେମି ନାଇଁ କାଁ ଗୋ? ମା ଗୋ, ମୁଇଁ ତୁମର କଥା ଶୁନେ ନାଇଁ, ଯାଲେ ହେବା ପଛେ କଥାଟେ କହେମି, କାଁ ବୋଲଛ ବୋଲଛେ। ମା, କଥାଟେ ଫେର୍ କହେବ? ମା, କାଣା କହେବ ବୋଲୁଛେ? ହଁ ଯେ, କାଁ କହେମି ଜାନିଛ? କାଣା ଲୋ? ଏ, ଶୁନ ତ। କୁହ ତ। ତୋର ପାଖକେ ଟିକେ ଆସ ବୋଲୁଛେ। ହଏ, କୁହ। ଇ ଗାଁର ସାଙ୍ଗ ହେବାରେ ଗୁଟେ ଗଲା ଟୁକେଲ ନାଇଁ ନ ଲୋ। ସତେ? ହଏ ଲୋ। ବୋଲେ ହେତିର୍ ଆମେ କାଁ ବୋଲୁଥିଲେ ଜାନିଛ? ଏ ବନି। ହ୍ୟାଲୋ। ମା ଗୋ, ଇ ଗାଁରେ ସବୁ ଟୁକେଲ ବିହା ହେଇ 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 ଗଲେନ। ସତେ? ଆର୍ ମୁଇଁ ନ ଖାଲି ଗୁଟେ ଅଛେଁ ବୋଲୁଛେଁ। ହରେ, ତମେ ଆସଲା ବେଲୁ ସାଙ୍ଗ ହଉଛ କାଁ ଯେ, ହଉଛ କାଁ ଯେ? ମା ଗୋ, ହେଟା ଯିଏ ଯେ ଭୁଆସେ ନାଇଁ ଯାଇଥିଲେ, ହେଟା ଆଇଥିଲେ ଯେ ତାକର ସାଙ୍ଗେ ହେଟା ସାଙ୍ଗ ହଉଥିଲି। ସତେ? ଆର୍ ମତେ କେନ୍ତା ଲାଗୁଥିଲା ଜାନିଛ? ମା, କେନ୍ତା ଲାଗୁଥିଲା? ଯେତେବେଳେ ତାକର ଘର ଲୋକର ସାଙ୍ଗେ ଆଉଥିଲେ ନାଇଁ କାଁ ଗୋ ରକ୍ଷା? କେନ୍ତା ଲାଗୁଥିଲେ ଜାନିଛ? ମା ଗୋ, ଏନ୍ତା ଆଉଥିଲେ। ମୁଇଁ ଦେଖିକିନା ମୋର୍ ଛାତି ଦୁଇ କଣ ହେଇଗଲା ବୋଲୁଛେ। ତାକର ଧାମରଟା ଲସ୍ ଲସ୍ କରୁଥିବା ଯେ। ରକ୍ଷା। ହାଁ? ଇ ଭାଇ ଖାଇ ଖିସା ମରୁଛେ ଗୋ ମାମୁ। ଆଗୋ ମାମୁ। ମୁଇଁ ପରା ଖିସା ମରୁଛେ। ବହୁତ ତାକର ସାଙ୍ଗର ଜୁଲି କରିଦେଲେ ମତେ ବିହା ଗଲା ନାଇଁ କରିଦେବାର। କି କେନ୍ ପିଲାକେ ଲାଇନ ଗଲା ମାରବାର ଲାଗି ନାଇଁ। ମୁଇଁ ନାଇଁ କହୁଥିଲି, ଇ ବହୁଟୁରି ବିହା ହେବା ଲାଗି ଏନ୍ତା ହଉଛେ, ଦେଖି କରି ସହି ନାଇଁ ପାରବାର। ଆର୍ କେତେ ଦିନ ମାମୁ ଘରେ ରହିତି ଏନ୍ତା କି ନା? ହଲେ, ଆର୍ ଶୁନୁଥା ବନି ମୋର୍ କହେଲା କଥା। ନାଇଁ ହୁଏ ନ ମୁଇଁ, ସଇଲା ନ ମୋର୍ କଥାବାର୍ତ୍ତା। ହଲେ, ମୋର୍ କଥା ନାଇଁ ମାନ। ତମେ ତ ଆଇଲେ ମତେ ମାର୍ ଖୁଆବ କାଁ ବୋଲୁଛେ। ମା, ଆଗା ମାମୁ। ଜଲଦି ଜଲଦି ବିହା କରିଦେ, ମୁଇଁ ସେଟିଂ ଟେ ହେଇଯାତି ରହି। ଓଗୋ, ଏନ୍ତା କଥା ଖୁଜାଲା ନା, ଜଲଦି ବିହା କର, ସେ ହାତ ଖୁଜାଲା ନା। ଆର୍ ଶୁନୁଥା ବନି ମୋର୍ କହେଲା କଥା। କିଏ ରେ? ଦେଖୁଛ, କେନ୍ତା ଟେକର ମାଇଲା ଭଳିଆ ହଉଛି। ଆର୍ ଶୁନୁ ବନି ମୋର୍ ଲବଙ୍ଗଲତା। ଆଗୋ ମାମୁ, କାଁ ହଉଛେ ବୋଲୁଛେ? ଏଟା ତାର ଟେଙ୍ଗନି ମାରି ସେ ଜାଗା ଦେଖି। ମତେ ବିହା କଲେ ଯାଇକିନା ଚଲେ, ନାହେଲେ ମୁଇଁ ନାଇଁ ଜାନେ କାଁ ଗୋ ମାମୁ। ହଏ ଗୋ। ହଲୋ ଏ, ପହଲା ମୋର୍ କଥା ଶୁନ। ତମ ଦାଦା ଗୋଷ୍ଟରୁ ଆସଲେ ତମକୁ ହାତରୁ ଦୁଇ ହାତ କରିଦବ। ଦୁଇ ହାତ କରବ ବୋଲେ କେନ୍ତା ପିଲାଟେ ଖୋଜି ଦବ ଲୋ? କାଁ ବୋଲ? ସେ ଗାଡ଼ି ଗୁଟେ ଦେବ ବୋଇଲେ। ମା ବାପାଜୀ ଗାଡ଼ି ଖୋଜୁଛନ୍ ଗୋ। 20 ଟଙ୍କା ଗାଡ଼ି ଦେମୁ। ହଏ ସେ ନାଲା ବହୁ। ହଁ। ସେ ପିଲାକେ ମୁଇଁ ଦେଖିଲି ନ ଭାଇ। ସତେ? ହଁ ଲୋ। କେନେ ଲୋ? ହ୍ୟାଲୋ, ଡେବ୍ରି କାଟେ ଫିର୍ ଫିର୍ ଏଟାର ଦେଖିଛେ ମୁଇଁ ଓନ୍ ପିଲାଟେ। ସେ ଚନ୍ଦା ମୁଡ଼ିଆ କେ ଦେଖିଥିବୁ। ରଇକ୍ଷା। ଏ ବନି। ହଲେ, ଇଟା କାଁ ବୋଲୁଛେ, ଏଇ ଗାମଛା ପକଉ। ମା ଗୋ, ହେଟା ମୋର୍ 150 ଲାଗବେ ବୋଲୁଛେ। ସତେ? ହାୟ, ହାୟ। ଆର୍ ଶୁନୁଥା ବନି ମୋର୍ କହେଲା କଥା। ଆର୍ ଶୁନୁଥା ବନି ମୋର୍ କହେଲା କଥା। ସୁରୁ ବନି ମୋର୍ ଲବଙ୍ଗଲତା। ଆର୍ ଗେହ୍ଲେଇ ରାନୀ ମୋର୍ ଗଜମୁକୁତା। ଆର୍ ଶୁନୁଥା ବନି ମୋର୍ କହେଲା କଥା। ଶୁନୁଥା ବନି ମୋର୍ କହେଲା କଥା। ସୁରୁ ବନି ମୋର୍ ଲବଙ୍ଗଲତା। ଗେହ୍ଲେଇ ରାନୀ ମୋର୍ ଗଜମୁକୁତା। ସୁରୁ ବନି ମୋର୍ ଲବଙ୍ଗଲତା। ଗେହ୍ଲେଇ ରାନୀ ମୋର୍ ଗଜମୁକୁତା। ଗୋ ମାମୁ। ଆମର୍ ନନୀ ଛୁଆ ଦିନୁ ଏନ୍ତାଟା ବଇସରା ତାକର ମଲମଲିଟା। ଆ ନାଇଁ ହେବୁ ମଲମଲି ଲୋ, ନାଇଁ ହେବୁ କଲକଲି। ନାଇଁ ହେବୁ ମଲମଲି ଲୋ, ନାଇଁ ହେବୁ କଲକଲି। କଲକଲି ହେଲେ କହେବେ ଲୋ, ମଲମଲି ହେଲେ କହେବେ ଲୋ। କାଁ ବୋଲବେ ଜାନିଛ? ଆର ଅଲକ୍ଷଣୀଟା ରେ ଅଲକ୍ଷଣୀଟା, ସୁରୁବନି ମୋର୍ ଲବଙ୍ଗଲତା, ଗେହ୍ଲେଇ ରାନୀ ମୋର୍ ଗଜମୁକୁତା। ସୁରୁବନି ମୋର୍ ଲବଙ୍ଗଲତା, ଗେହ୍ଲେଇ ରାନୀ ମୋର୍ ଗଜମୁକୁତା। ଏ ବନି, ଯାହା ତ ଲାଡ଼ ଗେଲ ହେଲା, ହେଲା ନ। ହେଲେ ମାମୁ ଘରକେ କୁହ ନାଇଁ ଛାଡ଼ବେ। ଆଗୋ ପିଲା, ଆମକୁ ଭାଇ ନାଇଁ ଛାଡ଼ ବୋଲେ ଯା। ଏ ମା, ହେ ଗଲା ଗଲା ବେଲକେ ମତେ ଆଚାର ଟିକେ ନାଇଁ ଦେ ତୋର ଜିନିଷରୁ। ଆଗୋ ମାମୁ। ଓ। ହେଟା ମନା ହେଇଛେ ଗୋ ପିଲା। ଏ ମା, ମନା ଅଛେ, ତାଲା ତୁଲି ମାରି ଦେଇଛୁ ଘର। ହେ ଗୋ ପିଲା। ତାଲା। ଆଗୋ ମାମୁ। ଓ। ଯେନ୍ ଆଚାର ବନେଇଥିଲୁ, ଯେନ୍ ମାଠା ନାଇଁ କା? ହଏ ଗୋ। ହେଟା ସରି ଗଲା, ଆମର ଏନେ ଘରେ ଖାଇଦେଲେ ଯେ ବାରିଆଡ଼େ ପକେଇଦେଲୁ, କୁକୁର ଅଇଁଠା କରିଦେଇଛେ। ଏ ଖପରା ହେଲେ ଟିକେ ହେଲେ ଦିଏ ଯେ ଚର୍ର ଚର୍ର ଛାଟି। ହବ, କୁକୁର ଅଇଁଠାଟା ଖାଇବ ଭାନ୍। ହେଟା ଗଲା ଚଲାବି ଆର୍ କାଁ କରିବି? ସତେ। ମୁଇଁ ଟିକେ ଦିର୍ଭିକିଆ ଲାଗିନି। ଯେ ନାଇଁ ଛାଡ଼ ଗୋ ମାମୁ। ଏ ମା, ନେବାଟା ନେତି ଯେ କାଁ କରବୁ? ମା, କାଁ ହେଲା? ମୋର ଅସୁବିଧା ହେଇଛେ ରେ ପୁତ୍ତା। ମା, ତମର କାଁ ଅସୁବିଧା ହେଇଛେ ଗୋ? ମୋର ମଝି ଚକାଟା ଡିଷ୍ଟର୍ବ ହେଇଗଲା। ଆଗୋ ମାମୁ, ଆମକୁ ଯେନ୍ତା ସେନ୍ତା କିନା ଘରେ ନାଇଁ ଛାଡ଼ ଗୋ ପିଲା। କାଁ କରବି, ମୋର ଡିଷ୍ଟର୍ବ ହେଇଗଲା ଲୋ ସେନୁ। ଆଗୋ ମାମୁ, କେନ୍ତା କେନ୍ତା ଲାଗୁଛେ ଜାନିଛ? କେନ୍ତା କେନ୍ତା ଲାଗୁଛେ? କେନ୍ତା କେନ୍ତା ଲାଗୁଛେ? ଆଗୋ, ଖଜୁରୀ ଗଛକେ ମାରିଲେ ତାର ରସ ପଡଲା ତଲେ। ଆରେ ଖଜୁରୀ ଗଛକେ ମାରିଲେ ତାର ରସ ପଡଲା ତଲେ। କେନ୍ତା କେନ୍ତା ଲାଗୁଛେ ମାମୁ, ଏକଲା ଗଲା ବେଲେ ଗୋ ପିଲା, ଏକଲା ଗଲା ବେଲେ। ଏ ମା, ଥୁକି ଥୁକା ହଁ, କାଣା ବାଇ ଚାନ୍ସ ହେଇଥିବା। ସେଥି ଲାଗି ତ କହୁଛେ, ନାଇଁ ଛାଡ଼। କାହିଁ ଲାଗି ଜାନିଛ ମାମୁ ଗୋ? ଆପଣ ନନୀ ଘରକୁ। ଇଟା 16 ପୁରି କରି 17 ଚାଲୁଛେ ଗୋ ମାମୁ, ସେଥି ଲାଗି ଡର ଲାଗୁଛେ, ଏଇ ଅନ୍ଧାର ରାତି କେନ୍ତା କରି ଯିମୁ ବୋଲୁଛୁ। ହଗୋ ମା, ଏଟାକୁ 16 ଚାଲିଆ 17 ହେଲାନ। ହଏ। ନାଇଁ ଦେଖୁଛୁ ତାର ଧାମ ଯିଏ ତ ଦେଖ। ଯେ ସତେ ନାଇଁ ଛାଡ଼। ଆମ ନିନିର ମୁଡ୍ ଖାଇବ, ନାଇଁ ଛାଡ଼। ତୁମର ନନୀର ମୁଡେ ତ ଏଡ଼ି ମାନୁ କେନ। ମା ଗୋ, ଦାମକିଆ ସାମ୍ପୁରେ ସଫା କରୁଛନ୍। 2 ଟଙ୍କିଆ ଚାନ୍ନା। ହଏ। ଏ ବନି, କେନ୍ତା କରି ଯିମା ବୋଲୁଛେ? ହଏ, କେନ୍ତା କରି ଯିମା ବୋଲୁଛେ? ଅନ୍ଧାର ରାତିରେ ମା ଦୁଲୁକେ ଛାତି। ଇ ଅନ୍ଧାର ରାତିରେ ମା ଦୁଲୁକେ ଛାତି। ଲାଗୁଛେ ଗୋ ମତେ ଡର ଡର। ନେଇ ଛାଡ଼ ଗୋ ଖଣ୍ଡେ ଦୂର। ତେନା ଗୋ ମାମୁ, ହେଲେ ଇ ଗାଁର ପିଲେ କେନ୍ତା କରୁଛନ୍ ଜାନିଛ? ନାଇଁ କୁହ ତ ପିଲା ଆଇଲା ବେଲୁ। ଆରେ ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ଅଠି ପହର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ମା ଅଠି ପହର। ଇ ଅନ୍ଧାର ରାତିରେ ମା ଦୁଲୁକେ ଛାତି। ଇ ଅନ୍ଧାର ରାତିରେ ମା ଦୁଲୁକେ ଛାତି। ଲାଗୁଛେ ଗୋ ମତେ ଡର ଡର। ନେଇ ଛାଡ଼ ଗୋ ଖଣ୍ଡେ ଦୂର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ଅଠି ପହର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ମା ଅଠି ପହର। ପିଲାମାନେ କେନ୍ତା କରସନ୍ ଜାନିଛ ଗୋ ମାମୁ? କେନ୍ତା କରସନ୍ ଗୋ? ଆର୍ କିଏ ଦେସି ଲଭ୍ ଲେଟର, କିଏ କସି ଗଲାର ହାର, କିଏ ହାତ୍ କାଟି ଦେଉଛେ ଗୋ, କିଏ ପିଇ ଦେସି ଜହର। କିଏ ଦେସି ଲଭ୍ ଲେଟର, କିଏ କସି ଗଲାର ହାର, କିଏ ହାତ୍ କାଟି ଦେଉଛେ ଗୋ, କିଏ ପିଇ ଦେସି ଜହର। ଇ ଅନ୍ଧାର ରାତିରେ ମା ଦୁଲୁକେ ଛାତି। ଇ ଅନ୍ଧାର ରାତିରେ ମା ଦୁଲୁକେ ଛାତି। ଲାଗୁଛେ ଗୋ ମତେ ଡର ଡର। ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆରେ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ଅଠି ପହର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ଅଠି ପହର। ମାମୁ ଗୋ, ନାଇଁ ଛାଡ଼ ପିଲା, ଅଏନ୍ ଜିନିଷଟେ ଦେମୁ। ମହୁଲି ପାନି ଦେମୁ ଯେ ଢକ୍ ଢକ୍ କରି ପିଉଥିବ। ଏ ମାମୁ, ଏବେ ହେନ ଛାଡ଼ଲି ନ। ଏ ବନି, ଚାଲ ଯିମା ନ, ଯମୁନା କେ ପାଏନ୍ ନେଇ ଗଲେ ଯାଇ ନାଇଁ କାଲୋ। ଆର୍ ଚାଲ୍ ଚାଲ୍ ଯିମା ଲୋ ନନି। ହେ ଯମୁନା କେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନି। ଏ ବନି, ଆର୍ ଚାଲ୍ ଚାଲ୍ ଯିମା ଲୋ ନନି। ଘରୁ ଯମୁନା କେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନି। ଘରୁ ଯମୁନା କେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନି। ଦୁଃଖେ ପଡ଼ିଥିଲେ ସଭେ ଲୁକ ବାକ, ସଭେ ଲୁକ ବାକ, ସଭେ ଲୁକ ବାକ। ଯେ ନା ଲୋ ବନି, ଯେତେବେଳେ ଯେ ଦୁଃଖରେ ପଡ଼ିଥିସି, ଲୁକ ବାକ ବଲସି, ଆର୍ ଯେତେବେଳେ ଯେ ସୁଖ ପାଇଗଲେ, ଇ ସଂସାରେ, ଇ ଦୁନିଆରେ କେହି କାହାକେ ନାଇଁ ଚିହ୍ନନ୍। ଯେତେ ମାମୁ ଘରେ ଆମକୁ ଅହଙ୍କାର ହଉଛନ୍, ନାଇଁ ଛାଡ଼ବାର୍। ନାଇଁ କାଲୋ। ଦୁଃଖେ ପଡ଼ିଥିଲେ ସଭେ ଲୁକ ବାକ, ଦୁଃଖେ ପଡ଼ିଥିଲେ ସଭେ ଲୁକ ବାକ, ସଭେ ଲୁକ ବାକ, ସଭେ ଲୁକ ବାକ। ସୁଖ ପାଏଲେ ନି ପାରନ୍ ଚିହ୍ନି ଲୋ, ଚାଲ୍ ଚାଲ୍ ଯିମା ଲୋ ନନି। ଘରୁ ଯମୁନା କେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନି। ଆର୍ ବାରିର ବାଇଗଣ କଲା ମା ମାନେ, ବାରିର ବାଇଗଣ କଲା ଗୋ, ସତେ ବାରିର ବାଇଗଣ କଲା। ବାରିର ବାଇଗଣ କଲା ମା ମାନେ, ବାରିର ବାଇଗଣ କଲା ଗୋ, ସତେ ବାରିର ବାଇଗଣ କଲା। ରାଧା ବାଲି ଲୀଳା ଏଠାନେ ରହେଲା ମା ମାନେ, ବହେନ ମାନେ ଗୋ, ଦଦା ମାନେ ଗୋ। ଏବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା। ଚାଲ ଲୋ, ଗେର୍ହି ବନି ମୋର୍, ସୁରୁ ବନି ମୋର୍, କସି ଜହ୍ନି। ଯାଉଛି ମା ଲୋ, ଆମର ସୁନ୍ଦରୀ ବୋହୂ। ଚାଲ ଯିମା ନ ଲୋ। ଯାଉଛି।